ହାଏ ଗାଇସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର୍। ମୁଇଁ ଭଲ୍ ଅଛେଁ, ଆପଣମାନେ ସମସ୍ତେ କେନ୍ତା ଅଛନ୍ କହୁନ୍। ଆଉ ଭଗବାନ ପାଖେ ପ୍ରାର୍ଥନା କରମି କି ସମସ୍ତଙ୍କୁ ଭଗବାନ ଭଲସେ ରଖିଥଉନ୍। କାଲି ଗୁଟେ ଜାଗା ଯାଇଥିନି, ଜାଗା ବେଲେ ମୋର୍ ଭାଇର୍ ପୁଅ ଭଞ୍ଜାର ବାର୍ଥଡେ ଥିଲା, ଆପଣମାନେ ଦେଖିଥିବେ ବି। ରାୟପୁର ଗଲା ବେଲେ ମୋର୍ ଭଞ୍ଜା ଥିଲା ମୋର୍ ସାଙ୍ଗେ, ତାର୍ ବାର୍ଥଡେ ଥିଲା। ଆପଣଙ୍କୁ ଛୁଟିଆ ଭିଡ଼ିଓଟେ ଦେଖାମି ବାର୍ଥଡେର। ମୁଇଁ ଗଲା ବେଲର୍ ବି ଭିଡ଼ିଓ ସୁଟିଂ ନାଇଁ କରି କି ଗିଫ୍ଟ ଘିନଲା ବେଲର୍ଟା ବି ସୁଟ୍ ନାଇଁ କରି। ଆକ୍ଚୁଆଲିରେ କାଣା ହେସି, ମୁଇଁ ବ୍ଲଗ୍ ବନଉଛେଁ ବୋଲିକରି ମୁଇଁ ନିଜେ ଭୁଲି ଯାଏସି। ଆର୍ ପରେ ସବୁ ସରଲା ପରେ ସୁର୍ କରସି କି ଭିଡ଼ିଓ ବନାବାର ଅଛେ ମତେ, ଫେର୍ ଲାଷ୍ଟ କ୍ୟାମେରା ପହରାସି। ହସା ବି ଲାଗ୍ସି ଆଉ ଦୁଃଖ ବି ଲାଗ୍ସି କି ସୁଟ୍ କରି ନାଇଁ ପାରନି। ହେଥିର୍ ଲାଗି ଦେଖାମି। ଆଉ ବାବୁକେ କାଣା ଗିଫ୍ଟ ଦେନି, ବାବୁ ଯେନ୍ ଡ୍ରେସ୍ ପିନ୍ଧିଥିବା ସେଟା ହିଁ ମୋର୍ ଗିଫ୍ଟ। ମୁଇଁ ତ ଗିଫ୍ଟ କିଣଲାଟା ଆପଣମାନଙ୍କୁ ଦେଖେଇ ବି ନାଇଁ ପାରି, କି ଦୁକାନ ଗଲାଟା ବି ନାଇଁ ଦେଖେଇ, କି ଘରୁ ବାହାରଲାଟା ବି ନାଇଁ ଦେଖେଇ। ବାକି ଆଜି ଆର୍ ଗୁଟେ ଜାଗା ଯିବାର ଅଛେ। ଆଜି ବ୍ଲଗ୍ ଫେର୍ ବନାମି, କାଲି ଆପଣମାନଙ୍କୁ ଦେଖାମି। ଆରୁ ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଆଉ ମୋର୍ ଭିଡ଼ିଓ କେନ୍ତା ଲାଗୁଛେ, କେହି କମେଣ୍ଟ ନାଇଁ କରୁଛ, କମେଣ୍ଟ କରି କରି କହେବେ, ଛୁଟିଆ ଲାଇକ୍ଟେ କରିଦେବେ। ଆଉ ମୋର୍ ପଙ୍ଖୁର୍ ସର୍ଟ ଭିଡ଼ିଓ ମାନକେ ବି ଟିକେ ଲାଇକ୍ କରୁନ୍, ଦେଖୁନ୍। ଆର୍ ଆଗକେ ମୋର୍ ବାର୍ଥଡେର ଭିଡ଼ିଓ ଦେଖଉଛେ। ବାଏ।